ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆପଣମାନକେ ମୋର୍ ଚ୍ୟାନେଲ୍କେ ବହୁତ ସାରା ସ୍ୱାଗତ। ତ ଆଜ୍ ହଉଛେ ଶନିବାର, ତ ମୁଇଁ ରାଇସ୍ ତେଲରେ ଦୀପ ଜଲେଇଛେଁ। ଦେଖୁନ୍, ବଜରଙ୍ଗ ବଲିର ବାର ଆଜ୍, ଶନିବାର ଏ। ଆଉ ଶନି ଭଗବାନଙ୍କର ବି ବାର ଏ। ଭଗବାନ ନିକେ ଫୁଲମାଲା ବନେଇକିରି ପଠେଇ ସାରିଦେଲିନ। ଆଉ ଏଇଟା ଦେଖୁନ୍, ଫେର୍ ମା ଲକ୍ଷ୍ମୀ, ମା ଦୁର୍ଗାଙ୍କର ଫଟୋ। ଆଉ କେତେ ବଢ଼ିଆ ଲାଗୁଛେ ମତେ ସକାଲୁ ନା, ଏନ୍ତା ସିନ୍ଟା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆପଣମାନକେ କେନ୍ତା ଲାଗୁଛେ ଯେ ନିଶ୍ଚୟ କମେଣ୍ଟରେ ବତାବେ। ଏଇଟା ଗୁଟେ ମିନି ବ୍ଲଗ୍ଟେ ବନେଇଛେ ଛୋଟ୍ଟେ। ଆଉ ଦେଖୁନ୍, ମୁଇଁ କେନ୍ତା କେନ୍ତା ପୂଜା କରସି ଯେ, ଆଉ ଆପଣମାନେ କମେଣ୍ଟ କରିବେ, କିଏ କେନୁ ଦେଖୁଛନ୍, ମୁଇଁ ବି ଜାନିପାରବି। ଭଗବାନଙ୍କର ଦୟାରୁ ଆପଣମାନେ ବି ଭଲ୍ ଭଲ୍ ଥାଉନ୍ ବୋଲିକରି ଆଶା କରୁଛେଁ। ଆଉ ଯିଏ ଯିଏ ଭଲ୍ ଅଛନ୍, ପ୍ଲିଜ୍ ଛୋଟ୍ ଛୋଟ୍ଟେ ଲାଇକ୍ଟେ କରିଦେବେ, କମେଣ୍ଟ ଗୁଟେ ଗୁଟେ କରିଦେବେ। ତ ଇଟା ହଉଛେ ସକାଲର୍ ବଜିଗଲାନ 7, ମୁଇଁ ପୂଜା କରି ସାରିଦେଲି ନା ଦେଖୁନ୍। ଆଉ ଆପଣମାନକେ ସେୟାର କରିଛେଁ, ଭିଡ଼ିଓଟା କେନ୍ତା ଲାଗ୍ବା ତ କହି ନି ପାରେ। ଆପଣମାନେ କମେଣ୍ଟ କଲେ ଜାନିପାରବି କେନ୍ତା ଲାଗଲାଟା। ମୁଇଁ ଏନ୍ତା ହିଁ ପୂଜା କରସିଁ। ଆଉ କାଣା କାଣା କରଲି ଆପଣମାନକେ ସେୟାର କରବି, ଲାଗି ରହିଥିବେ ଭିଡ଼ିଓରେ। ସର୍ଟ ଭିଡ଼ିଓ, ଲଙ୍ଗ୍ ଭିଡ଼ିଓ ସବୁ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ପ୍ୟାରେ ଗୁଟେ ଗୁଟେ କମେଣ୍ଟ କରିଦେବେ, ଫ୍ୟାମିଲି ଫ୍ରେଣ୍ଡନେ ସେୟାର କରିଦେବେ। ଯେ ଯେ ସବସ୍କ୍ରାଇବ୍ କରିଛନ୍ ତାଙ୍କୁ ବହୁତ ବହୁତ ଧନ୍ୟବାଦ। ଯେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ପ୍ରେସ୍ କରିଦେଇଥିବେ, ହଁ, ନୋଟିଫିକେସନ୍ ପଲେଇ ଯିବା। ଆଉ ମୁଇଁ ଇଟା ଗଧା ପଧା ସାରି କରି ମୋର୍ ଦୁକାନ ବି ଦେଖୁଛେଁ, ରନ୍ଧାବଢ଼ା ବି ଷ୍ଟାର୍ଟ କରିଦେଲିନ। ଏଖେନ୍ ସିଲାବି, କପଡ଼ା ସିଲାବାର୍ ଲାଗି ବି ପଡ଼ିଛେ। ଇଟା ମୁଇଁ ବ୍ଲାଉଜ୍ ଗୁଟେ ସିଲାଲିନ। ଡେଲି ୟୁଜ୍ର ବ୍ଲାଉଜ୍ଟେ ସିଲେଇ ସାରିଦେଲିନ। ଇଟା କପଡ଼ା ମାନେ ଦେଇଛନ୍, ସବୁ ସିଲାବାର୍ ଅଛେ। ଆଉ ବଜରଙ୍ଗ ବଲି ଦେଖୁନ୍ ଆମର୍ ପାଖେ ଅଛନ୍। ଘରୁ ଉଠୁନ୍ କି ମୁଇଁ ଦେଖସିଁ, ଆପଣମାନେ ଦେଖବେ, ବଜରଙ୍ଗ ବଲିର ଆଶୀର୍ବାଦ ନେବେ। ଆଜ୍ ଶନିବାର ଏ, ଭଗବାନ ଭଲ୍ ଭଲ୍ ରଖିଥୁନ୍ ସମସ୍ତଙ୍କେ। ତ ମୁଇଁ କାଣା କାଣା ବନାଲି ଆପଣମାନକେ ସେୟାର କରବି। ଇଟା ଦେଖୁନ୍, ମେହେନ୍ଦି ବି ମାଖୁଥିଲି ଟାଇମ୍ ପାସ୍ ଲାଗି, ଭଲ୍ ଲାଗ୍ସି କି ନି କହୁନ୍। ଆଉ ଏଇଟା ହଉଛେ ମୋର୍ ଛୋଟ୍ଟେ ଦୁକାନ। ଦୁକାନ ତ ଆପଣମାନେ ଦେଖିଥିବେ ଲଙ୍ଗ୍ ଭିଡ଼ିଓ, ସର୍ଟ ଭିଡ଼ିଓ ମାନକେ। ତାରପରେ ହେଟା ଦୁକାନ ଆସୁଥିସନ୍ ଜଣେ ଜଣେ ବେଲେ ବିକୁଥିସି। ଆଉ ଏଇଟା ଦେଖୁନ୍, ଫୁଲମାଲା ଯେନ୍ ଗନ୍ଥୁଥିଲି, ଆଉ କେତେ ବଢ଼ିଆ ବନେଇ ଦେଇଛେଁ। ସବୁଦିନ ଏନ୍ତାଟା ବନାସି, ଆଜ୍ ଅଲଗା ଡିଜାଇନ୍ର ବନେଇଥିଲି। ଆଉ ଏଇଟା ଅଲଗା ଦିନରଟେ, ତ ଏନ୍ତା ସକାଲୁ ବନେଇ ଦେସି। ଶନି ଭଗବାନଙ୍କର ମନ୍ଦିର ନିକେ ଯିସି ସବୁଦିନ ଆମର ଫୁଲଟା, ଅପରାଜିତା ଫୁଲ। ଦେଖୁନ୍, ଅପରାଜିତା ଭଗବାନକେ ଦେବେ ନା, ବହୁତ ପୁରା ମନସ୍କାମନା ପୂର୍ଣ୍ଣ ହେସି ଶନିବାର, ଶନି ଭଗବାନର। ଇଟା ସେ ଶନି ମନ୍ଦିର ଆମର ତଲସରାନେ ଅଛେ, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର। ଦେଖୁନ୍, ଶନି ଭଗବାନଙ୍କର ଇଟା ମୂର୍ତ୍ତି ଅଛେ। ମୋର୍ ଗଇଁ ପୂଜାରୀ ଏଟା ପୂଜା କରସନ୍। ଆଉ ଦେଖୁନ୍ ତ, ମୁଇଁ ଏଇ ଜାଗା ନିକେ ମୋର୍ ବାପା ନେଇକରି ଆଏସନ୍ ଫୁଲମାଲା, ହେ ଫୁଲମାଲାଟା ମୁଇଁ ବନେଇଥିସି। ତ ଯାହା ବି ହଉ, ଭଗବାନର ଆଶୀର୍ବାଦରୁ ମୋର୍ ହାତର ବନାଲାଟା ଆଇସି ଭଗବାନ ପାଖକେ ଫୁଲଟା। ତ ଆଜିର ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଫେର୍ ଅଲଗା ଅଲଗା ଭିଡ଼ିଓ ଦେବାର୍ ଲାଗି, ଭଲ୍ ଭଲ୍ ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରବି। ତ ଟାଟା।